ମାନେ ଭାଗିଦାରୀ ଯେନ୍ମାନଙ୍କର ଉଦ୍ୟମରେ, ଯେମାନଙ୍କର ପ୍ରଚେଷ୍ଟାରେ, ଚେଷ୍ଟାରେ ନିଶ୍ଚିତ ରୂପରେ ଅଛନ୍, ତ ସେଥିଲାଗି ମୁଇଁ ପୁଣି ଥରେ ନମନ କରୁଛେଁ, ଧନ୍ୟବାଦ ଦଉଛେଁ ଆଉ କୃତଜ୍ଞତା ଜ୍ଞାପନ କରୁଛେଁ। ଜୟ ଭାରତ, ଜୟ ହିନ୍ଦ। ଆପଣମାନେ ଆସିଛନ୍, ସେଥିଲାଗି ଆପଣମାନଙ୍କର ଲାଗି ନିଜେ ନିଜର ଲାଗି ତାଲି ଟିକେ ବଜେଇ ଦିଅନ୍। ଆଉ ସମସ୍ତଙ୍କୁ ମୁଇଁ ଜୁହାର କରୁଛେଁ, ଧନ୍ୟବାଦ ଦଉଛେଁ। ସାର୍ ଆଜି 34 ବର୍ଷ ଚାକିରି କଲେ ଆର୍ ରିଟାୟାର୍ଡ ହଉଛନ୍। ସିଧା କଥାକେ ଯିବି, ଅଲଗା କୌଣସି କଥା ନାଇଁ କହେ। ସାର୍‌କେ ମୁଇଁ ଯେତେବେଳେ ଜାନିଛେଁ, ଜୟପାଟଣା ପ୍ରାଥମିକ ଶିକ୍ଷକ ସଂଘର ସଭାପତି, ଲେଭେଲ ଥାର୍ଡ ଟିଚର ମାନେ କହୁଥିଲେ ଯେ ଆମେ ଇ ଷ୍ଟ୍ରାଇକରେ ସାମିଲ ନାଇଁ ହଉଁ ବୋଲିକରି। କିନ୍ତୁ ଏନ୍ତା ଜଣେ ବ୍ୟକ୍ତିତ୍ୱ ଥିଲେ ସେ କି ବିଜୟ ଯୋଶୀ ମହୋଦୟ, ଯିଏ କି ଆମକେ ସମସ୍ତଙ୍କୁ ସପୋର୍ଟ କଲେ ଏବଂ ଲେଭେଲ ଥାର୍ଡ ଟିଚର ମାନେ ବି ଆସିକରି ସ୍କୁଲ ବନ୍ଦ, ଏ ଯେନ୍ ତାଲା ବନ୍ଦ ହେଲା, ସେନେ ସେ ଆସିକରି ସାମିଲ ହେଲେ, ସେଥିପାଇଁ ମୁଇଁ ତାଙ୍କୁ ଧନ୍ୟବାଦ ଦଉଛେଁ ଆଉ କୃତଜ୍ଞତା ଜ୍ଞାପନ କରୁଛେଁ। ସାର୍, ଆପଣ 34 ବର୍ଷ ଚାକିରି କଲେ, 34 ବର୍ଷ ଯେନ୍ ଅବସର ନେଲେ, ଆପଣଙ୍କର ଆଗାମୀ ଦିନ ନିଶ୍ଚିତ ରୂପରେ ସୁଖରେ କଟୁ। ଆଉ ଯେନ୍ତା କି ଆମର ଶେଷଦେବ ବେହେରା ସାର୍ କହୁଥିଲେ କି ସାଇଡ୍‌ରେ ଆମର ଗଣେଶ ବେହେରା ସାର୍ ବସିଛନ୍, ଯିଏ କି ଜିଲ୍ଲା ପ୍ରାଥମିକ ଶିକ୍ଷକ ସଂଘର ଉପଦେଷ୍ଟା। ସେ ପୁରା ବର୍ତ୍ତମାନ ଆମର ଭାଷାରେ କହିଲେ ପୁରା ଚାଙ୍ଗା ଦିଶୁଛନ୍। ମୁଇଁ ତ ଧୀରେନ ସାର୍‌କେ ବି କହିସି ଯେ ଗଣେଶ ବେହେରା ସାର୍ ଆସିକରି ଆରାମସେ ସେ 80 ପାଖାପାଖି ହେଲେନ ଆର୍ ଆମର ହେନ୍ତା ୟଙ୍ଗ ଏନର୍ଜେଟିକ୍, ଆଉ ତାଙ୍କର ଭାଷଣ ଶୁନଲେ ନିଶ୍ଚିତ ରୂପରେ ମୋର୍ ହାତ ଗୋଡ଼ ବି ଶିହରଣ ଖେଳି ଯାଏସି, ହାତ ଗୋଡ଼ ମାନେ ଷ୍ଟ୍ରଙ୍ଗ ହେସି ଯେ ନିଶ୍ଚିତ ରୂପରେ ଗୁଟେ ଏନ୍ତା ସଂଘର୍ଷ ସଂଗ୍ରାମୀ ନେତା ବି ଆମର ସଙ୍ଗେ ଅଛନ୍ ଆର୍ 80 ବର୍ଷ ହେଲାନ ଆମର ଇ ମଞ୍ଚରେ ଆସିକରି ବସୁଛନ୍। ନିଶ୍ଚିତ ରୂପରେ ମୁଇଁ ଗର୍ବ ଅନୁଭବ କରୁଛେଁ, ସେ ସଂଘରୁ ମୁଇଁ ଗୁଟେ ବିଲଙ୍ଗ କରୁଛେଁ ଆଉ ଥୁଆମୂଳ ରାମପୁର ପ୍ରାଥମିକ ଶିକ୍ଷକ ସଂଘ ସଭାପତି ଭାବରେ ମୁଇଁ ଆଜି କାର୍ଯ୍ୟ କରୁଛେଁ। ଆଉ ବହୁତ ବହୁତ ଧନ୍ୟବାଦ ଦେବି, କୃତଜ୍ଞତା ଜ୍ଞାପନ କରିବି ମାନସ ଭାଇକେ, ଯିଏ କି ଆମକେ ଇନଭାଇଟ କରିଥିଲା। ଏଡ଼େ ସୁନ୍ଦର ପ୍ରୋଗ୍ରାମଟେ ଯେନ୍ ଆୟୋଜନ କରିଛନ୍, ଗୁଟେ ଟିଚର, ନିଶ୍ଚିତ ଗୁଟେ ଟିଚର କାଁଜେ, ଯିଏ ବି ସରକାରୀ ଚାକିରିରେ କି ଯେକୌଣସି କ୍ଷେତ୍ରରେ ଚାକିରି କଲେ, ଗୁଟେ ଅବସର ନେଲା ପରେ ନିଶ୍ଚିତ ରୂପରେ ସେ ଚାହିଁସି ତାର ଅବସର ବିଦାୟକାଳୀନ ସମ୍ବର୍ଦ୍ଧନା ନିଶ୍ଚିତ ରୂପରେ ଗୁଟେ ଭବ୍ୟ ସମାରୋହ ହଉ। ଆର୍ ଆଜି ସେ ଭବ୍ୟ ସମାରୋହଟା ଆୟୋଜନ କରିଛନ୍ତି ମଙ୍ଗଳପୁର ଗ୍ରାମବାସୀ ତଥା ମଙ୍ଗଳପୁର ଗ୍ରାମର ସବୁ କ୍ଲଷ୍ଟର ସମସ୍ତ ଶିକ୍ଷକ ଶିକ୍ଷୟିତ୍ରୀ ସମସ୍ତ, ନିଶ୍ଚିତ ରୂପରେ ସେ କ୍ରେଡିଟ ଯିବା। ତ ମୁଇଁ ପୁଣି ଥରେ ନମନ କରିବି ସମସ୍ତ ଶିକ୍ଷକ ଶିକ୍ଷୟିତ୍ରୀ ଆର୍ ଛାତ୍ରଛାତ୍ରୀ ମାନେ, ଯେନ୍ମାନେ ରବିବାର ଦିନ ଘରେ ଆରାମସେ ଖେଲବା କଥା, କିନ୍ତୁ ଆସିକରି ତାଙ୍କର ଗୁରୁଙ୍କ ସାମ୍ନାରେ ବିଦାୟକାଳୀନ ସମ୍ବର୍ଦ୍ଧନା ସଭାରେ ଉପସ୍ଥିତ ରହିଛନ୍। ପିଲାମାନେ, ତମମାନକେ ବି ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଉ ନିଶ୍ଚିତ ରୂପରେ ଅନୁରୋଧ ରଖବି କି ଯେନ୍ତା କି ଆମର ଡିଓ ସାର୍, ବର୍ତ୍ତମାନ ଯେନ୍ ଚୌକିଦାର ସାର୍ ଅଛନ୍, ସେ କହୁଥିଲେ ଥୁଆମୂଳ ରାମପୁର ଥରେ ଯାଇଥିଲେ, ଥୁଆମୂଳ ରାମପୁରର କେତେଟା ସ୍କୁଲ ବୁଲଲେ ଆଉ ସମସ୍ତଙ୍କୁ ପଚାରିଲେ ଗୋଟେ କଥା, ପିଲାମାନେ ତମ ଭବିଷ୍ୟତରେ କାଣା ହେବାକେ ଚାହୁଁଛ? ସମସ୍ତେ ଗୋଟେ କଥା କହିଥିଲେ, ମୁଇଁ ଗୋଟେ ଟିଚର ହେବି, ମୁଇଁ ଗୋଟେ ଟିଚର ହେବି, ମୁଇଁ ଗୋଟେ ଶିକ୍ଷକ ହେବି ବୋଲି କହିଥିଲେ। ସାର୍ ସେନେ କହିଲେ, ଆପଣମାନେ ଏତେ ବଢ଼ିଆ କାମ କରୁଛନ୍ ଯେ ପିଲାମାନେ ଆପଣଙ୍କ ଦ୍ୱାରା ଇନ୍ସପାୟାର ହେଇକରି ସେମାନେ କହୁଛନ୍ ଗୋଟେ କଥା କି ପାଠ ଶାଠ ପଢ଼ିକରି ଗୋଟେ ଶିକ୍ଷକ ହିଁ ହେବି ବୋଲିକରି। ତ ମୁଇଁ ବି ଆଶା ରଖବି ତମମାନଙ୍କ ଭିତରୁ ସମସ୍ତେ ଶିକ୍ଷକ ହୁଅ। ଆର୍ ଶିକ୍ଷକ ହେଲେ ହିଁ ଶିକ୍ଷକର ଗୋଟେ ପରିବାର ଏତେ ବଡ଼ ପରିବାର ଯେ ଆଜି ଏତେ ଲୋକ ଜମା ହେଇଛନ୍ ଆଉ ଗୋଟେ ସମ୍ବର୍ଦ୍ଧନା ସଭାର ଆୟୋଜନ କରିଛନ୍ ଆଉ ସାର୍ ଇନେ ବସିଛନ୍। ନିଶ୍ଚିତ ରୂପରେ ଚାହିଁବି ସାର୍ ଯେନ୍ତା ଅଛନ୍, ସେ ଯେନ୍ତା କହୁଥିଲେ ମା ଡୋକ୍ରି, ମା କନକ ଦୁର୍ଗା, ମା ମାଣିକେଶ୍ୱରୀ, ଯେତ୍କି ଦେବାଦେବୀ ଅଛନ୍, ନିଶ୍ଚିତ ରୂପେ ତାଙ୍କର ଆଶୀର୍ବାଦ ଦିଅନ୍। ଆଉ ସାର୍ ଏନ୍ତା ହିଁ ଜମଖମ କରିଥନ୍। ଆଉ ଆମର ସଂଘର ଉପଦେଷ୍ଟା କାଣା, ଯେତେବେଳେ ଯାହା ସୁବିଧା ଅସୁବିଧା ହେବା ପାଇଁ ଠିଆ ହେବେ ବୋଲି ମୁଇଁ ଆଶା ରଖୁଛେଁ, ବିଶ୍ୱାସ ରଖୁଛେଁ। ଆଉ ଗୋଟେ କଥା କହିବି, ଜୟପାଟଣାର କଥା। ଜୟପାଟଣା ପ୍ରାଥମିକ ଶିକ୍ଷକ ସଂଘ ସବୁବେଳେ କାମ କରି ଆସୁଛେ। ଯେତେବେଳେ ବି ଆମର ଡିଷ୍ଟ୍ରିକ୍ଟ ଗୋଟେ ଗ୍ରୁପ ଅଛେ, ମୁଇଁ ସବୁବେଳେ ସଦା ସର୍ବଦା ଏଇ କାମ କରେ। ଗୋଟେ କଥା କହିସି ଯେ କିନ୍ତୁ ପ୍ରକୃତରେ କହୁଥିଲେ ସରୋଜ ଭାଇ କି ସମସ୍ତେ ଯେ ଭଗବାନ ତାଙ୍କୁ ଆଶୀର୍ବାଦ କରନ୍ତୁ ଯେ ଆଗାମୀ ଦିନ ତାଙ୍କର କୁସୁମିତ ହଉ, ସୁସ୍ଥ ସବଳ ହେଇକରି ରହନ୍ତୁ। କିନ୍ତୁ ପ୍ରକୃତରେ ସେ ଆଗରୁ ଆଶୀର୍ବାଦ ପାଇଯାଇଛନ୍ତି, କାରଣ ଆଜିର ଦିନରେ ଯୋଉ ଚାକିରିର ବ୍ୟବସ୍ଥା, ସରକାରୀ ଚାକିରିର ବ୍ୟବସ୍ଥାରୁ ସେ ନିଷ୍କଳଙ୍କ ଭାବରେ ଯୋଉ ଅବସର ନେଇଛନ୍ତି, ତାଠୁ ବଳି ଆଉ ଆଶୀର୍ବାଦ ନାହିଁ। କାରଣ ଆପଣମାନେ ତ ସମସ୍ତେ ସେମିତି ଭାଇଚାରା ରହମା, ସେମିତି ଆନନ୍ଦରେ, ସେମିତି ହସ ମଜାକରେ ରହମା। ଏଇଟା ଆମକେ ଭଗବାନ ଶକ୍ତି ଦିଅନ୍, ଆଶୀର୍ବାଦ ଦିଅନ୍, ଏଇଟା ମୁଇଁ ସବୁବେଳେ ଚାହେଁସି। ଆଉ ଗୋଟେ କଥା କହିବି, ମୁଇଁ ଯେତେବେଳେ ଅଜିତ କହୁଥିଲେ, ଆମର ଗୋଟେ ଡିଷ୍ଟ୍ରିକ୍ଟ ଗ୍ରୁପ୍ ଅଛେ, ସେ ଡିଷ୍ଟ୍ରିକ୍ଟ ଗ୍ରୁପ୍‌ରେ ଆମେ ଜୟପାଟଣା ବ୍ଲକର ବିଭିନ୍ନ ପ୍ରକାର ପୋଷ୍ଟ ଦେଖସୁଁ। ପୋଷ୍ଟ ଦେଖିଲେ କଳାହାଣ୍ଡିରେ ଯେତ୍କି ବି ବ୍ଲକ ଅଛେ, ମତେ ଜୟପାଟଣା ବ୍ଲକ ବୋଇଲେ କେ ଜାନେ, ମୋର୍ ମନଟା ଭରି ଯାଏସି। ମତେ ଦେଖିଲେ ଏତେ ଖୁସି ଲାଗ୍ସି, ଏଥିଲାଗି ଖୁସି ଲାଗ୍ସି, ମୁଇଁ ଆପଣଙ୍କର ସାମ୍ନାରେ ନାଇଁ କହେବାର୍ ଭାଇ, ମୁଇଁ ପଛଆଡ଼େ ବି ଚର୍ଚ୍ଚା କରସି ଏଇ ଜୟପାଟଣା ବ୍ଲକକେ ନେଇକରି, ଯେ ଆପଣମାନେ କେନ୍ ଗୋଟେ ଶିକ୍ଷକଟେ ମରିଗଲା, ତାର ପରିବାର ପାଖେ ଯେନ୍ ଠିଆ ଉଠୁଛନ୍, ତାଙ୍କୁ ସମବେଦନା ଜଣାଉଛନ୍, ତାଙ୍କ ଦୁଃଖରେ ଦୁଃଖୀ ହଉଛନ୍, ଏଇ ଜିନିଷଟା ଜୁନାଗଡ଼ ଅନ୍ୟ ବ୍ଲକ ମଧ୍ୟ ଦେଖବାର୍ କମ୍ ମିଲୁଛେ। ତେଣୁକରି ମୁଇଁ ଜୟପାଟଣା ବ୍ଲକର ସମସ୍ତ ଶିକ୍ଷକ, ଶିକ୍ଷୟିତ୍ରୀ, ମାନେ ଅଫିସ ଷ୍ଟାଫ, ସମସ୍ତଙ୍କୁ ମଧ୍ୟ ହୃଦୟ ନମସ୍କାର କରୁଛେଁ। ଏଇ ଜିନିଷଟା ବଜାୟ ରହୁ, ଏଇଟା ଗୋଟେ ଭଲ ପରମ୍ପରା। ଆଉ ଗୋଟେ କଥା, 2 ମିନିଟ୍ ଟାଇମ୍ ଅଛେ, ବିଜୟ ପାର୍ଟନରକେ, ମୋର୍ ବନ୍ଧୁକେ ଅନୁରୋଧ କରିବି, ଯେହେତୁ ଗୋଟେ ମାନସିକତା ଏନ୍ତା ହେବା କଥା, ମୁଇଁ 40 ବର୍ଷର ବୁଢ଼ାକେ ଦେଖିଛେଁ, ଆଉ 80 ବର୍ଷର ଯବାନକେ ବି ଦେଖିଛେ, ତ ଏନ୍ତା ଭଳିଆ ମାନସିକତା ହେବା କଥା, ଏଇଭଳିଆ ରହିବା କଥା। ସ୍ତରରେ, ସାମାଜିକ କ୍ଷେତ୍ରରେ ସେମାନେ ନିଶ୍ଚିତ ଭାବରେ ଆମମାନଙ୍କୁ ଆହୁରି ଶାଣିତ କରିଥାନ୍ତି। ସେମାନଙ୍କୁ ଦେଖି ଦେଖି ଆମେ ମଧ୍ୟ ଅତି ଉତ୍ସାହିତ ହେଉ। କିଛି ନୂତନ ଶିକ୍ଷା ଦେଇ ସେମାନଙ୍କୁ ଏକ ଭଲ ମଣିଷ ହେବେ ସମାଜରେ ସେ ମାର୍ଗଦର୍ଶନ କରିଥାନ୍ତି।